ଗଲା ଗଲା ବୋଲେ ନି ଡାକମି, ଆର୍ କେନ୍ତା ବୋଲେ ଡାକମି ରେ ମା? ଯେ କାଁ ଡାକ ଦେଲ? ଯେ ଯିବାଟା ଯିବ। ହଁ। ଯେ ତମରଟା ତ ସଇଲା ନ। ହଏ ଗୋ। ସେ ଯେନ୍ ଆଇଛନ୍ ନି କାଁ? ହଁ। ତମର ବହୁକେ କହିଦେବ ଯେ ମାମୁଁ ଡାକୁଛନ୍ ବୋଲବ। ମତେ କହ, ମୁଇଁ ଘରର ମାଲକେନ୍ ଆଏ, ମୁଇଁ ଆମର୍ ଘର ଚଲାସି। ତମେ ମାଲକେନ୍? ହଏ, ମୁଇଁ ମାଲକେନ୍ ଆଏ। ଏ, ତମେ ଘର ଚଲାସ? ହଏ। ଆଗୋ! ଓ। ତମେ ଘର କାନ ଚଲାସ? ହଁ। ତମର ବହୁ ଘରେ ଇଟା ଚଲାସନ୍, କେନ୍ଟା ଜାନଛ? କାଣା? ସାରା ପଞ୍ଚାୟତ। ହେତାକୁ ଟିକେ କହିଦେବ ଯ। ହେନ୍ତା କେଁ? ହଁ। ଜେନାଲ ବହୁ ଲୋ ବହୁ। ଜେନାଲ ବହୁ। କାହିଁଲେ ଲୋ ନନୀ? ହାଇଲୋ, ଆସ ତ ଲୋ, ଆସ ତ। ଏ, କାହିଁଲେ କହ ନାଇଁ କି? ହାଇଲୋ, ମନେ ପରେ ମାଙ୍ଗୁର କମ ନାଇଁ ନ। କାନେ ସେ ଅଛେ ଲୋ ନନୀ? ତ ମନେ ପରେ ମାଙ୍ଗୁର କର କେତେ କଥା ବାର୍ତ୍ତା ଅଛେ ଲୋ ମୋର ସୁନା, ମୋର ଗେହ୍ଲେଇ, ମୋର ମାକୁ ମାଜୁ ହଗରି ମୁନା ଲୋ। ମାଗୋ, ମୁଇଁ ତ ହଉଛେଁ ବଉଭୁଆସନ୍ ଟୁକେଲଟେ। ହଏ। ମାମୁଁ ମଉଲା ହଉଛନ୍ ମୁନଷ ପିଲାଟେ। ଏତ୍କି ନିଶା ରାତିରେ ମାମୁଁ ଘର କାମ କରବାର ମୋର୍ ଠାନେ କାଣା ରହେଲା ବୋଲୁଛେଁ। କହେବେ ଯେ। ହେନ୍ତା ହେଲେ ପଚରାଲେ କହେବେ। ହଏ। ନା ଗୋ, ମୋର୍ ଗେହ୍ଲେ ମାମୁଁ ଗୋ। ପିଲା ଗୋ, ମୋର୍ ଠାନେ ତୁମର ଏତ୍କି ନିଶା ରାତିରେ କାଁ କାମ କରବାର ହେଲା ବୋଲୁଛେଁ। ତମେ କାହିଁ ଆଇଥିଲ? କାହିଁ ଆସିଥିନୁ? କାହିଁ ଯାଉଛ? ମାମୁଁ ଗୋ, ପିଲା ଗୋ, ମହାପ୍ରଭୁଙ୍କୁ ଆମେ ଦର୍ଶନ କରି ଆଇଥିନୁ। କାଁଥି ଲାଗି ବୋଲେ ଜାନୁଛ କି ନାଇଁ? ଇଟା ଦିନା ଦୁଏ ତିନି ହେଲାନ। ଯେନ୍ ଝଡ଼ ଝଞ୍ଜା ଆସିଥିଲା ଯେ ନାଇଁ କହନ, ଘର ଦୁଆର ଭାଙ୍ଗି ଦେଇଛି ଗୋ ପିଲା ଧୁକା ପବନରେ। ଏ ମା। ହେଥି ଲାଗି କେନ୍ତା କରି ଧୁକା ପବନ ନାଇଁ ହେବା, ଲୁକ ବାକଙ୍କର ଘର ଦୁଆର ମାନେ ଭାଙ୍ଗି ଦଉଛନ୍, ଯେନ୍ ସୁଖ ଶାନ୍ତିରେ ରହିବେ ବୋଲି କରି ମହାପ୍ରଭୁଙ୍କୁ ମୁଇଁ ଦର୍ଶନ କରି ଆଇଛେ, ଧୁକା ପବନ ଟିକେ ବନ୍ଦ ହଉ ବୋଲି। ବନ୍ଦ ହେବା ବୋଲି? ମୁଇଁ ଯେ ପବନକେ ମୁଇଁ ବଟେଇଥିନି ରେ ମା। ପବନକେ ବଟେଇଥିଲ? ଓଏ। ଯେ କାଁଥି ଲାଗି ଡାକଲ ଗୋ ପିଲା? ଯେ ଯିବାଟା ଯିବ। ଯେ ତମର ସେଟା ସୁଟି। ସେଟା ବୋଇଲେ? ସେଟା ବୋଇଲେ ନି ବୁଝଲ? କେନ୍ଟା? ତମର ନାଁ କାଁ? ନାଁ କାଁ? ହଁ। ଜେର ତ, ନାଁ ଗାଁ ମୁଇଁ କହବାରଟା କହେତି ଗୋ ମାମୁଁ। ହଁ। ହେଲେ ତମେ ଇନର କିଏ ଯେ ମୋର୍ ନାଁ କହେମି କହ ତ? ଏ ବା, ତମେ ହେଟା ବି ନି ଜାନବାର? ନାଇଁ ଗୋ ପିଲା। ସାୟବ ପୂଜାରୀ ଅଛେ। କାଁ ବୋଇଲ? ପୂଜାରୀ। ପୂଜାରୀ। ହଁ। କାଁ କରସ ଗୋ? ଏ ଇନ ହଲା ହୁଲି କରସି। କାଣା? ସେ ଯେନ୍ ଘଣ୍ଟି। ହେତି ଲାଗି ତୁଇ ଶୁଖି ଗଲୁ ନ ହଲେ ହଲେ ରହିକି। ଏ ମା, କାଁ କରୁ, ମୁଇଁ ଇନା ହଲେ ହଲେ କରି ଶୁଖି ଯିବାର ହଉଛେ। ମତେ ନେଇ ହଲାମି ବୋଲେ କିଏ ଦେବା ରେ ମା? ହଏ, ଡେଲି ଉପାସ ନାଇଁ କର ବୋଲେ ମାନସୁ। ହଁ, କାଁ କରୁ, ବାଧ୍ୟ କରବାର କେ ପଡୁଛେ। ହଏ, ହଏ। ସତେ, ବୋଲେ ମାମୁଁ ଗୋ। ମାମୁଁ ମନ୍ଦିରର ପୂଜାରୀ ଅଛନ୍, ଉପାସ ରହେସନ୍, ଘଣ୍ଟି ହଲାସନ୍ ପରେ ଇନର ପୂଜାରୀ ଆଏ। ତମର ନାଁ ଗାଁ କହେଲେ ପରେ ତମକୁ ଗଲା ଛୁଆ ପିଲା ହେବାର, ମତେ ଗଲା ଛୁଆ ପିଲା। ଖାଲି। ଏ ବାବୁ, ରୁକମି ଯାଇ ତାକୁ ନାରେ ପାନ କାନ। ହଏ, ହେନ୍ତା ନାଇଁ ସିଏ। ହେନ୍ତା ନାଇଁ ସେ ନନୀ। ଯେତେବେଲେ ମାଙ୍କର ଗୁଡ଼ିକେ ଆମେ ଆସଲେ ମାଙ୍କୁ ଦର୍ଶନ କଲା, ହଏ। ମହାପ୍ରଭୁ ଯେତେବେଲେ କି ଆମର ଗୁହାରି ନାଇଁ ଶୁନଲେ, ହଏ। ହେଥିଲାଗି ଆର୍ ପରେ କହ ତମର ନାଁ ଗାଁ ଯେ, ତାପରେ ପାନ ଗଡୁ ଯଦି ଢାଲି ଦେମି ବୋଇଲେ ମନ୍ଦିରେ, ତାପରେ ମହାପ୍ରଭୁ ତମର ଗୁହାରି ଶୁନବେ ବୋଲିକରି କହୁଛନ୍। ହଏ। ଛୁଆ ପିଲାର କଥା ନାଇଁ କହବାର୍, ହେନ୍ତା ହେଲେ କହିଦେମା ନାଇଁ କେଁ? ନା ଗୋ ମାମୁଁ। ହେନ୍ତା ହେଲେ ଶୁନୁଥ, ମୁଇଁ କହିଦଉଛେଁ। ଆର୍ ନା କହ, ନା କହ ବୋଲି, ଆର୍ ଦଉଛ ଗୋ ରଡ଼ି। ଏ ମୋର୍ ନାଁର ପଛେ କାଏଁ ଯେ ପିଲା, ଆର୍ ତୁମେ ଅଛ ପଡ଼ି। ମୁଇଁ କହିଦଉଛେଁ ଶୁନୁଥ ଗୋ, ମୁଇଁ କହିଦଉଛେଁ ଶୁନୁଥ ଗୋ, ଆର୍ ନାଁଟା ମୋର। ହେଲେ ମାମୁଁ ଗୋ, ଏ ମୋର୍ ଧୁଲିଆ ମାମୁଁ, ଆର୍ ଶୁନ୍, ଶୁନ୍, ହେଲେ ଜ୍ୟୋତି ବୋଲି ନାଁଟା ମୋର। କାଁ ବୋଲ, କାଁ ବୋଲ? କାଁ ବୋଲି ଜାନିଛ? ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେଁ ନାଁଟା ମୋର। ଯଦି ବି ତମର ଏକ ନମ୍ବର କଥା କହେବ, ମୁଇଁ ତମକୁ ନାଇଁ ଛାଡ଼ମି। କେନ୍ତା କରି ଜାନିଛ? କେନ୍ତା କରି ଗୋ ପିଲା? ହେ ଆମର ବୁଲେଟ ଗାଡ଼ିରେ। ବୁଲେଟ। କେନ୍ତା ବାଟେ ନେମି ଜାନିଛ? କେନ୍ତା ବାଟେ ନେବ? କେନାଲେ, କେନାଲେ, କେନାଲେ। ହେଲେ ମାମୁଁ ଗୋ, ହେନ୍ତା କହିଦଉଛି, ତୋର ମଜା ଦେଇକରି ଶୁଣୁଥ ଗୋ ପିଲା। ସତେ କହି ଦଉଛେଁ। ଆ ନା କହ, ନା କହ ବୋଲି ଦଉଛ କରଡ଼ି। ମୋ ନାଁ ପଛେ କାଁ ଯେ ପିଲା ତୁମେ ଅଛ ପଡ଼ି। ଆ ନା କହ, ନା କହ ବୋଲି ଦଉଛ କରଡ଼ି। ମୋ ନାଁ ପଛେ କାଁ ଯେ ପିଲା ତୁମେ ଅଛ ପଡ଼ି। କହି ଦଉଛେଁ ଶୁନ ତ ଗୋ, କହି ଦଉଛେଁ ଶୁନ ତ ଗୋ, ନାଁଟା ମୋର। ଏ ମୋ ଢୁଲିଆ ମାମୁଁ, ଶୁନ, ଶୁନ, ଆ ଜଟିବଡ଼ି ନାଁଟା ମୋର। ଏ ମୋ ଢୁଲିଆ ମାମୁଁ, ଶୁନ, ଶୁନ, ଆରେ କହି ଦଉଛେଁ ନାଁଟା ମୋର। ଏ ମୋ ଢୁଲିଆ ମାମୁଁ, ଶୁନ, ଶୁନ, ଆ ଜଟିବଡ଼ି ନାଁଟା ମୋର। ନା ପତ୍ର ତରକେ ଉତ୍ପାତ ମରି ଯାଉଛ ନାଇଁ କାଁ? କେନ୍ ଦିନ? କାଣା ଡେଗଲା କପିଲା? ପରଦିନ ଯେନ୍ତା ବାର ଡେଗି ଦେଲା, ଚିରି ହେଇଗଲା ତାରଟା। ତୋର ଶାଢ଼ୀ। ହେନ୍ତା ନାଇଁ ସି। ତମେ ତମର ନାଁ ଗାଁ ପଚରଉଛ। ହେନ୍ତା ହେଲେ ମୁଇଁ କହି ଦଉଛେଁ, ତମର ମନ ଧ୍ୟାନ ଦେଇକରି ଶୁନୁଥ। ସତେ ଗୋ ମାମୁଁ, ଆର୍ ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଖଜାପାଲି, ଜିଲ୍ଲା ବୌଦ୍ଧ ସହର। ଆର୍ ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଖଜାପାଲି, ଜିଲ୍ଲା ବୌଦ୍ଧ ସହର। ନାଇଁ କରବ ପର ବୁନିଆ ଆମର ଘର, ବୁଲି ଆଇଲେ ଖୁଆମୁ ଗୋରସ ଡୁମେର। ନାଇଁ କରବ ପର ବୁନିଆ ଆମର ଘର, ବୁଲି ଆଇଲେ ଖୁଆମୁ ଗୋରସ ଡୁମେର। ମୁଇଁ କହି ଦଉଛେଁ ଶୁନୁ ତ ଗୋ, କହି ଦଉଛେଁ ଶୁନୁ ତ ଗୋ, ନାଁଟା ମୋର। ହେଲେ ମାମୁଁ ଗୋ, କହି ଦଉଛେଁ ଗୋ ପିଲା, ତୁମର ମନ ଧ୍ୟାନ ଦେଇକରି ଶୁନୁଥ। ଏ ମୋ ଢୁଲିଆ ମାମୁଁ, ଶୁନ, ଶୁନ, ଆ ଜଟିବଡ଼ି ନାଁଟା ମୋର। ଏ ମୋ ଢୁଲିଆ ମାମୁଁ, ଶୁନ, ଶୁନ, କହି ଦଉଛେଁ ନାଁଟା ମୋର। ନନୀ ଲୋ, ଇହାଦେ ହେଲା କି ନାଇଁ ମାମୁଁ ଘରକୁ ପଚର। ନା ଗୋ ମାମୁଁ ଗୋ। ପ୍ୟାରେ ମୋର ବହେନ ତାଙ୍କ ନା କହେ ହେଲା କି ନାଇଁ ବୋଲିଛେ। ହେଲା ବୋଲଛ? ହଏ। ହେଇଗଲା ବୋଲଛ। ହଏ, ହେଲା କି ନାଇଁ ବୋଲଛେ କହ। ମୋର ବହେନ ତାଙ୍କ ନା କାଁ କହିଲେ, ମନ ଦେଖି ଶୁନଲ, ହେଲା କି ନାଇଁ ବୋଲଛେ। ମତେ ଟିକେ ନାଇଁ ହେଲା। ନାଇଁ ହେଲା ତ ଲାଗୁଛେ। ମା, କେନେ ଯେ କରେ ନାଇଁ ଚାହବା? ଇନଟା। ଇନଟା ଫିର ବୋଇଲେ? ହଁ, ଇନଟା ଟିକେ କହେ କରବ ଯ। ଏ ବୋ। କାଁ ବୋଇଲେ ଲୋ? ଏ, ହେନା ପରେ ନି ଚଲେ ଲୋ। ଇ କେ ଜାନେ ପେଣ୍ଟିଂ ହେଇକରି ଆସିଛ, ଇନର ନା ପରେ କହଲେ ମା। ବୋଲେ ଇନଟା କହଲେ ଚଲବା। ହଏ, ହଏ। ମାମୁଁ ଗୋ, ବୋଲେ ଇନଟା କହଲେ ହେଇକରି ଚଲବା। ହେନ୍ତା ହେଲେ କହି ଦଉଛେ ଗୁଟେ କଥା ଗୋ ପିଲା। ଯଦି ପଚରଉଛ ତମକୁ ତ ମୁଇଁ କହିଦେନି, ମୋର ଅରିଜିନାଲ ନା କାଁ କହିଦେନି, ନାଇଁ ବୋଲୁଛ। ଇନଟା କହବାକେ ପଡ଼ବା ବୋଲୁଛ। ହେନ୍ତା ହେଲେ ମୁଇଁ କହି ଦଉଛେ, ତୁମର ମନ ଆର୍ ଧ୍ୟାନ ଦେଇକରି ଶୁନ ତ ଗୋ ପିଲା, କର୍ଣ୍ଣ ପଥ ପାରି କରି। ଓଏ, ବନି ବନି ଭାଞ୍ଜି। ସତ୍ୟ ଗୋ ମାମା କହି ଦଉଛେ। ଆର୍ ଶୁଣ ଶୁଣ ସୁଜ୍ଞ ଜନ। ମୋହର ନାମ ମା, ମୋହର ନାମ। ଆର୍ ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ହେଲେ ମାମୁଁ ଗୋ, ହେନ୍ତା କହିଦଉଛ ଗୋ ପିଲା, ତୁମର ମନ ଧ୍ୟାନ ଦେଇ କରି ଶୁଣୁଥ। ନା ଗୋ ପିଲା, କେନ୍ ଆଡ଼େ ତୁମର ମନ ଅଛେ? ନା ପଚରୁଛ ଆରୁ। ହେନ୍ତା କହିଦଉଛେ। ଆର୍ ଶୁଣ ଶୁଣ ସୁଜ୍ଞ ଜନ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ ଗୋ, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ରାଧା ବୋଲି କରି ମୋର, ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ହେଲେ ମାମୁଁ ଗୋ, ଦିନେ କାଣା ହେଇଛେ ଜାନିଛ ଗୋ ପିଲା? କାଁ ହେଇଛେ? କହିଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ହଁ, ହଏ। ନା ଗୋ ମାମୁଁ। ହଁ। ଆରା ଅକ୍ଷର ଜୀବ ଜଣ ଗୋ। ଘା ଅକ୍ଷର ପରମ। ରା ଅକ୍ଷର ଜୀବ ଜଣ ମା। ଘା ଅକ୍ଷର ପରମ। ହେଲେ ନନୀଲ। ପାଗଲ ହେଇଗଲ। ହେଲେ ଗୁଟେ କଥା ହେଲ ନନୀ। ହେ ବିଚରା ବାବା ହେଇଥିଲା ରେ ମାଇଟା, ଜଟା କାଟିକିରି କଟେ ହେଇକିରି ଆଇଛେ। ପଇସା ଡିମାଣ୍ଡ କରୁଛେ। ହଁ, ଏ ପଇସା ନନୀ, ଡିମାଣ୍ଡ କଲେ। ହେଲେ କାଣା ହେଇଛେ ଜାନିଛ? କାଁ ଜାଣ? ରା ଅକ୍ଷର ଯଦି ଜୀବ ହୁଏ, ରା ଅକ୍ଷର ଯଦି ଜୀବ ହୁଏ, ତେଣୁ କରି ଧା ଅକ୍ଷରଟି ବି ପରମ ହୁଏ। ହେନ୍ତା କେଁ? ନନୀଲ, ରା କିମ୍ବା ଧା ଏମାନେ ହଉଛନ୍ତି ଦୁଇ ଜଣ। ଆଚ୍ଛା, ଆଚ୍ଛା। ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ସମ୍ପୂର୍ଣ୍ଣ। ସତେ କେଁ? ନନୀଲ, ତେଣୁ କରି ମାନେ କାହାର ବିନା କିଏ କେବେ ବି ଅଲଗା ହେଇକରି ନାଇଁ ରହିପାର। ସତେ। ତେଣୁ କରି କାଣା ହେଇଛେ ଜାନିଛ? କାଁ ଜାଣ? କହିଦଉଛେ ନାଇଁ କାଁ? ହଁ, ହଁ। ରା ଅକ୍ଷର ଜୀବ ଜଣ ଲୋ। ଧା ଅକ୍ଷର ପରମ। ନୃସିଂହ ପୁରାଣେ ଏହା, ନୃସିଂହ ପୁରାଣେ ଏହା ଅଛି ପ୍ରମାଣ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ନନୀଲ, ଗୁଟେ କଥା ହେଇଛେ। ମା, କାଁ କଥା ରେ? ରା କିମ୍ବା ଧା ଯଦି ମାନେ ହଉଛନ୍ତି ଦୁଇ ଜଣ ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ଯଦି ସମ୍ପୂର୍ଣ୍ଣ, ହଁ। ଦିନେ କାଣା ହେଇଛେ ଜାନିଛ? କାଁ ହେଇଛେ ରେ? ଦିନେ ଏମାନେ ଗୁଟେ ଶବ୍ଦରୁ ଜନ୍ମ ହେଇଛନ୍। କେନ୍ ଶବ୍ଦରୁ? କେନ୍ ଶବ୍ଦ? ହଁ। ସମ୍ବଲପୁରୀ ବୋଲୁଛନ୍, ପରେ ଗାମା। ସବୁ ହେବା ଆଜ୍ଞା, ଚିନ୍ତା ନାଇଁ। ସବୁ ହେବା, ଟିକେ ଚିନ୍ତା ନାଇଁ କର। ସମ୍ବଲପୁରୀ ବି ଗାମା ହେବା। ସରିଯାଉ କିଛି ଆମର ଜନ୍ମ ବିଷୟଟା। ହେଲେ ନନୀ ଲୋ, ରା କିମ୍ବା ଧା ଯଦି ମାନେ ଦୁଇ ଜଣ ହଉଛନ୍ତି ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ସମ୍ପୂର୍ଣ୍ଣ। ଆଚ୍ଛା, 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 ଆଚ୍ଛା। ଇ ଦୁଇ ଜଣ ଦିନେ ଗୁଟେ ଶବ୍ଦର ଜନ୍ମ ହେଇଥିଲେ ଗୋ ମାମୁଁ। କେନ୍ ଶବ୍ଦର ଲୋ ବହୁ? ନନୀ ଲୋ, ସେ ଶବ୍ଦର ନାମେ ତମକୁ ବୁଝେଇ କରି କହି ଦଉଛେ, ତୁମର ମନ କର୍ଣ୍ଣ ଦେଇକରି ଶୁଣୁଥ ଗୋ ପିଲା। ସତେ? କହି ଦଉଛେ ନାଇଁ କାଁ? ହଁ। ଆରାଧନା ଶବ୍ଦ ଜାଣ ଲୋ। ରାଧା ବେନିକର ଜନ୍ମ। ଆରାଧନା ଶବ୍ଦ ଜାଣ ମା। ରାଧା ବେନିକର ଜନ୍ମ। ତେଣୁକରି ହ୍ୟାଲୋ। ନନୀ ଲୋ। ବଲ। ଇନେ ଗୁଟେ ପଦଟିଏ ପ୍ରମାଣ ଅଛେ ଲୋ ବନି। କାଁ ବୋଇଲ? କାଁ ବୋଲି କରି ଜାନିଛ? ହଁ। ମୁନି ବୋଇଲେ ହେ ରାଜା ମନ ଦେଇ ଶୁଣ। ଆଚ୍ଛା, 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 ଆଚ୍ଛା। ମୁନି ବୋଇଲେ ହେ ରାଜା ମନ ଦେଇ ଶୁଣ। ହଁ, ହଁ। ଆରାଧନା ଶବ୍ଦରୁ କେବଳ ରାଧା ନାମ ଦ୍ୱି ଅକ୍ଷରଟି ହେଲା ଜନ୍ମ। ସତେ? କେବଳ ଆରାଧନା ଶବ୍ଦରୁ କେବଳ ରାଧା ନାମ ଦ୍ୱି ଅକ୍ଷର ବି ଜନ୍ମ ହେଇଛି। ଆଚ୍ଛା, ଆଚ୍ଛା। ଆରାଧନା। ବୋଲେ ଆରାଧନା ବୋଲେ ଆରା ଯୁକ୍ତ ଆଧନା। ମଧ୍ୟ ଜିନିଷକେ ଧରିକରି ରାଧା ବୋଲଛନ୍। ହଏ, ହଏ। ତେଣୁ କରି ଗୋ ମାମୁଁ, ହେଲେ କାଣା ହେଇଛି ଜାନିଛ? ଇଟା କେନ୍ ପୁରାଣରେ ପ୍ରମାଣ ପାଇବ ଜାନିଛ? କେନ୍ଟା? କହି ଦଉଛି ଗୋ ପିଲା। ମାମୁଁ ଗୋ, ମନ ଦେଇକି ଶୁନ ଗୋ ପିଲା, ତମକୁ ମୋର ବହୁ ବୁଝେଇକିରି କହିଦେବେ ଗୋ ପିଲା। ହେଲେ ମାମୁଁ ଗୋ, ହେନ୍ତା ହେଲେ ପୁରାଣର କହି ଦଉଛେ, ପୁରା କେନ୍ ପୁରାଣରେ ପ୍ରମାଣ ଅଛି ଜାନିଛ କି ନାଇଁ? ଚିତ୍ତ ବିନୋଦରେ ହା। ଚିତ୍ତ ବିନୋଦରେ ହା। ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ, ଶୁଣ, ସୁଜ୍ଞ ଜନ ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ ମୋହର ନାମ। ମାମୁଁ ଗୋ, ଯଦି ସେମାନେ ଆରାଧନା ଶବ୍ଦରେ କେବଳ ରାଧା ନାମ ଦ୍ୱି ଅକ୍ଷର ଯଦି ଜନ୍ମ ହେଇଛେ, ତାପରେ ଦିନେ କାଣା ହେଇଛେ ଜାନିଛ ଗୋ ପିଲା? କାଣା ହେଇଛେ? ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ହଁ, ହଁ। ମୁଇଁ ତମକୁ କହି ଦଉଛେ। ହଁ, ହଁ। ଆର୍ ଜନନୀ ଜଠରେ ଜୀବ ଗୋ। ପାଇ ଭାବ। ଜନନୀ ଜଠରେ ଜୀବ ମା। ପାଇ ଭାବ। ମାମୁଁ ଗୋ, ମନ ଦେଇକି ଶୁନ ଗୋ ପିଲା। ପିଲା ଗୋ, ମୋର ବହୁ ତମକୁ ବୁଝେଇକି କହିଦେଉଛନ୍, ମନ ଦେଇକି ଶୁନ ଗୋ ମାମୁଁ। ମାମୁଁ ଗୋ, ଦିନେ କାଣା ହେଇଛେ ଜାନିଛ? କାଣା ହେଇଛେ? ଯେତେବେଳେ ଜନନୀ ଜଠରେ ଯେତେବେଳେ ଜୀବ ଥାଏ, ସେ ସମୟରେ ରା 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 ଶବ୍ଦ କରୁଥାଏ ଗୋ ପିଲା। ତେଣୁ କରି କାଣା ହେଇଛେ ଜାନିଛ? ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ମାମୁଁ ଗୋ, ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ରା ଅକ୍ଷର ଗୋଟିଏ ଭୂଷଣ୍ଡର କାକ ଜାଣିଥିଲା ସବୁ ଜ୍ଞାନ। ମାମୁଁ ଗୋ, ସେ ଭୂଷଣ୍ଡର କାକ ଜ୍ଞାନ ଜାଣିଥିଲା ବୋଲି କରି କିମ୍ବା ରାମ ନାମ, ରାମ ନାମ ଶବ୍ଦକୁ ଜପୁଥିଲା ବୋଲି କରି, ତେଣୁ କରି ବି ଜନ୍ମ ହେଇଛି ସେ ରାଧା। ତେଣୁ କରି ଇଟା କେନ୍ ପୁରାଣର ପ୍ରମାଣ ପାଇବ ଜାନିଛ? କହିଦଉଛେଁ ଗୋ ପିଲା ଗୋ ମାମୁଁ, କହିଦଉଛେଁ। ଆର୍ ବ୍ରହ୍ମ ବୈବର୍ତ୍ତ ପୁରାଣେ। ବ୍ରହ୍ମ ବୈବର୍ତ୍ତ ପୁରାଣେ ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସଜ୍ଞଜନ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ହେଲେ ନନୀ ଲୋ। କଣ? ଇଟା ଗୁଟେ କଥା କଲା ଗୋ ପିଲା। ହେଲେ ମୁଇଁ କାଣା କରି କରି ଦିନେ ସେ ରାଧା ନାମକୁ ପାଇଛେ ଫେର୍ ଜାନିଛ? କାଣା କରି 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 ପାଇଛ? କାଣା କହେମି ଗୋ ପିଲା, କେତେ ଗୁଲଗୁଲା, କେତେ ଜପ ତପ କରି କରି ସେ ରାଧା ନାମକୁ ପାଇଛେ। ହେଲେ ମାମୁଁ ଗୋ, ହେନ୍ତା ହେଲେ କହିଦଉଛେ ତୁମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା। ଆର୍ ବିଷ୍ଣୁଙ୍କର ସେବା କଲି ଗୋ। ହେ ବିଷ୍ଣୁଙ୍କର ସେବା କଲି ଗୋ। ରାଧା ନାମକୁ ପାଇଲି। ବିଷ୍ଣୁଙ୍କର ସେବା କଲି ଗୋ। ରାଧା ନାମକୁ ପାଇଲି। ମାମୁଁ ଗୋ, ତେଣୁ କରି ଗୋ ପିଲା କାଣା ଜାନିଛ? ନିଦା ବିଷ୍ଣୁ ଭଗବାନଙ୍କର ଯେଉଁ ମୁଇଁ ଜନନୀ ହଇଲି। ନା ଲୋ ନନୀ। ହଏ। ନିଦା ବିଷ୍ଣୁଙ୍କର ଯେଉଁ ମୁଇଁ ଜନନୀ ହଇଲି। ହଁ ଲୋ। ରାଧା ବୋଲି କରିବି ତେଣୁ ମୁଇଁ ମୋର ନାମକୁ ପାଇଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଜାନିଛ କି ନାଇଁ? ହଏ। ତେଣୁ କରି ଲୋ ନନୀ। ହଁ ଲୋ। ଇନେ ଗୁଟେ ପଦଟିଏ ପ୍ରମାଣ ଅଛି। କାଁ ବୋଲିଲ? କାଁ ବୋଲି କରି ଅଛି ଜାନିଛ? ହଁ, ହଁ। ରା ଅକ୍ଷର ଗୋଟିକ ଯେ ବିଷ୍ଣୁ ପ୍ରବାଧକ। ଆଚ୍ଛା, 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 ଆଚ୍ଛା। କିମ୍ବା ଧ ଅକ୍ଷର ଗୋଟିକ ଯେ ଧାତ୍ରୀର ବାଚକ। ସତେ। ନିଦା ବିଷ୍ଣୁଙ୍କର ଯେଉଁ ମୁଇଁ ଜନନୀ ହଇଲି, ହଁ, ହଁ। ରାଧା ବୋଲି କରିବି ତେଣୁ ମୁଇଁ ସେ ନିଦା ବିଷ୍ଣୁ ଭଗବାନଙ୍କର ଆଡୁ ସେ ନାମକୁ ବି ପାଇଲି। ହେନ୍ତା କେଁ? ନନୀ ଲୋ, ତେଣୁ କରି ଇଟା ଗୁଟେ ପୁରାଣରେ ପ୍ରମାଣ ଅଛେ। କେନ୍ ପୁରାଣରେ ଲୋ? କହିଦେବା ନାଇଁ କେଁ? ହଁ, ହଁ। ଆର୍ ବ୍ରହ୍ମ ବୈବର୍ତ୍ତ ପୁରାଣୁ। ବ୍ରହ୍ମ ବୈବର୍ତ୍ତ ପୁରାଣୁ ଲେଖେ ବିପିନ ଗୋ, ଲେଖେ ବିପିନ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ହେଲେ ନନୀ ଲୋ, ହେଲା ବୋଲେ ମାମୁଁ ଘରକୁ କୁହ ଯେ, ଆମକୁ ନେଇ ଛାଡ଼ବେ ନ, ଆମେ ଘରକେ ଯିମା ନ। ମାମୁଁ ଗୋ, ତମେ କେନ୍ତା ନା ପଚରା ଯେ ମୋର ତାଙ୍କର ନା କହିଦେଲେ। ହଁ, ହଁ, ହଁ। ହେଲେ ଆମକୁ ନେଇ ଛାଡ଼, ଆମେ ଯିମୁ ନ ଗୋ ପିଲା। ନେଇ ଛାଡ଼ବି। ଅନ୍ଧାର ରାତି ବାଟ ଘାଟ ବୋଲି କଥାରେ ଅଛେ, ହେଥିଲାଗି କହୁଛେ। ନାଇଁ, ନାଇଁ, ନେଇ ଛାଡ଼ବାଟା ଛାଡ଼ମି। ହଏ। ମତେ ସେଟା ଟିକେ ଦରକାର ହଉଛେ। ସେଟା ବୋଇଲେ? ଏ ମା, ମୁଇଁ କେତେ ଦିନୁ ଭୁକେ ଶୁଷେ ଅଛେଁ ମା। ହଁ। ଖାମି ବୋଲଛେଁ ଟିକେ। ହଏ। ଚାଟି ଚୁଟା କରି ଖାମି ଟିକେ ବୋଲଛେଁ, ହେଟା ଟିକେ ଦେବ କାଁ ବୋଲଛେଁ। କାଣା ଗୋ? ହେ। ହେନ୍ତା ନାଇଁ ଗୋ ପିଲା ଗୋ। ଇ ଅନ୍ଧାର ରାତିକେ ଦେଖିକରି କେନ୍ତା ଯେ ବଡ଼ା ଡର ଲାଗୁଛେ। ସତ ଗୋ ମାମୁଁ, ହେଲେ ନାଇଁ ହେଲେ 11, 12, 1, 2 ହେଇଯିବା ନ ବି ଟାଇମ୍। ହେଥିଲାଗି ମୁଇଁ କହୁଛେଁ ନାଇଁ ଛାଡ଼ ବୋଲି କରି, ନା ହେଲେ ନାଇଁ କହେତି। କାଁ କରମି ନା, ମତେ ବି ହେନ୍ତା ଲାଗୁଛେ ଯେ ମତେ ସେଟା ଟିକେ ଦେବ କାଁ ବୋଲଛେ, ଚଟନି। ଚଟନି ମାଗୁଛ? ହଏ। ଆର୍ ଚଟନି ନାଇଁ ମାଗ ନ ଗୋ ପିଲା, ହେଲେ ଘରକେ ଯିମୁ ନ, ଜାନିଛ କି ନାଇଁ? ଆରେ ରାତ ବି କାଲ ବୋଲି ଯୁଡ଼େ କଥା ମାମୁଁ, ଆରେ ଖେଲାନ 11 12। ହେ ସତେ ହେଲାନ 11 12। ନା ଗୋ ପିଲା, ନାଇଁ ଛାଡ଼ ବୋଲେ ନାଇଁ, କେଡ଼େ ଉତ୍ପାତ ଖାଲି ମରି ଯାଉଛ ନାଇଁ କାବା। ସତେ ଗୋ ମାମୁଁ, ଆରେ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଖେଲାନ 11 12। ଏ ମୋର ମୁଡ଼ ଖାଏବ ଗୋ, ଆ ନେଇ ଛାଡ଼ ଆମର ଘର। ମାଝି ମୁଡ଼ ମୁଇଁ କାହିଁ ଖାଇବି? ନାଇଁ ଖ। ମାଝି ମୁଡ଼ରେ ଏତ୍କି ଲେଖାନ୍ ଉଖେନ୍ ଥିସନ୍ ମା। ଉଖେନ୍ ଥିସନ୍ ବୋଲୁଛ। ନାଇଁ ସେ ଗୋ ପିଲା, ହେଟା ନାଇଁ ସିଏ। ହେଲେ ମାମୁଁ ଗୋ, ହେଥିଲାଗି ମୁଇଁ ତମକୁ କହୁଛି, ନେଇ ଛାଡ଼ ବୋଲି କରି ନହେଲେ ନାଇଁ କହୁଛି, ସମିଆ ବି ହେଲାନ ଜାନିଛ କି ନାଇଁ? ସତେ ଗୋ ମାମୁଁ, ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ ଖେଲାନ 11 12। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ ଖେଲାନ 11 12। ଏ ମୋର ମୁଡ଼ ଖାଏବ ଗୋ, ନେଇ ଛାଡ଼ ଘରେ ତୋର। ଏ ମୋର ମୁଡ଼ ଖାଏବ ଗୋ, ନେଇ ଛାଡ଼ ଆମର ଘର। ହେଲେ ମାମୁଁ ଗୋ, ହେଲେ ଗୁଟେ କଥା ହେଇଛେ ଗୋ ପିଲା, ହେଲେ କାଣା ହେଇଛେ ଜାନିଛ? ଆରେ ଏନ୍ତା ଦିନେ ମଥୁରା ହାଟେ ଗୋ ଯାଇଥିଲି ହାଟ କରି। ଏନ୍ତା ଦିନେ ମଥୁରା ହାଟେ ଗୋ ଯାଇଥିଲି ହାଟ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ମାମୁଁ ଗୋ, ଗୁଟେ ଆମର୍ ଆଜ୍ଞା ଯେନ୍ଟା କି ମୋର୍ ଗୁରୁ ଆଏ। ହଏ, ପିଲା ଗୋ, ବହୁତ ଆଗର୍ କଳାକାର ଆଏ, ତାଙ୍କର୍ନୁ ଆମେ ଶିଖିଛୁଁ ଗୋ ପିଲା। ସେ ଆଜ୍ଞା ଆସି କିଛି ଟଙ୍କା ପୁରସ୍କାର କରିଛନ୍, ତାଙ୍କର୍ ଆଶୀର୍ବାଦ ଆମର୍ ମୁଡ଼ ଉପରେ ସବୁବେଲେ ଏନ୍ତା ଥାଉ ବୋଲା। ହେଲେ ମାମୁଁ ଗୋ। ଗୁଟେ କଥା ଅଛେ ଯେ ଯଦି ଇ ଜାଗାରେ ଆମେ କଳାକାର ହିସାବରେ ଯିମା, ଯେ ଆମର୍ କଳା ସଂସ୍କୃତିରେ ଯଦି କଳା ଦୁନିଆକେ ଆମେ ଗତି କର୍ମା ବାବୁ, ତାହେଲେ ଆମେ କୌଣସି ବ୍ୟକ୍ତିକେ କିଛି ଦେଇ ନି ପାରି, କିନ୍ତୁ ବିଦ୍ୟା ରୂପକ ହିସାବରେ ଆମେ କେବା ଆଶୀର୍ବାଦ ଗୁଟେ ଗୁଟେ ଦେବାର୍ କଥା। ତ ତମେ ଯେହେତୁ ମତେ ଗୁରୁ ସମ୍ମାନରେ ଏନେ ସମ୍ବୋଧନ ଦେଇଛ, ମୁଇଁ ତ ତମକୁ ଅନ୍ୟ କିଛି ଦେଇ ନି ପାରେ, ଆଶୀର୍ବାଦ ହିସାବରେ ଗୁଟେ ଦେଉଛେଁ। ହଗ ବ୍ରୁବାଣଂ ଯସ୍ୟ କଚ ତ୍ରିଧାରଣା। ବାମାଙ୍ଗେ ଶାଳପା ଦେବୀ ବ୍ରୁବନ୍ତୁ ସଦା ମଙ୍ଗଳଂ। ବାବୁ, ହଗ ବ୍ରୁବାଣଂ ଯସ୍ୟ କଚ ତ୍ରିଧାରଣଂ। ଆଚ୍ଛା, ଆଚ୍ଛା। ବାମାଙ୍ଗେ ଶାଳପା ଦେବୀ କୁର୍ବନ୍ତୁ ସଦା ମଙ୍ଗଳଂ। ହରେ ହେଲେ ହଂସ ବ୍ରହ୍ମାଙ୍କର ବାହନ। ଆଚ୍ଛା, ଆଚ୍ଛା। ବରେ ଗରୁଡ଼ ହେଲେ ବିଷ୍ଣୁଙ୍କର ବାହନ। ବୁରେ ବୃଷଭ ହେଲେ ଦେବ ଦେବ ମହାଦେବ ଯୁଗାରୂଢ଼ଙ୍କର ବାହନ। ଆଚ୍ଛା, ଆଚ୍ଛା। ହଗ ବ୍ରୁବାଣଂ ଯସ୍ୟ, କାର କାର ବାହନ? ବ୍ରହ୍ମା, ବିଷ୍ଣୁ ଏବଂ ଦେବଦେବ ମହାଦେବଙ୍କର ବାହନ। ହଗ ବ୍ରୁବାଣଂ ଯସ୍ୟ କଚ ତ୍ରିଧାରଣଂ। କରେ କମଣ୍ଡଳୁ ଧାରଣ କଲେ ବ୍ରହ୍ମା, ଚରେ ଚକ୍ର ଧାରଣ କଲେ ବିଷ୍ଣୁ, ତ୍ରିରେ ତ୍ରିଶୂଳ ଧାରଣ କଲେ ଦେବଦେବ ମହାଦେବ। ଆଚ୍ଛା। କଚ ତ୍ରିଧାରଣଂ ବାମାଙ୍ଗେ ଶାଳପା ଦେବୀ କୁର୍ବନ୍ତୁ ସଦା ମଙ୍ଗଳଂ। ତାଙ୍କର ବାମ ଅଙ୍ଗରେ ସାରେ ହେଲେ ସାବିତ୍ରୀ, ବ୍ରହ୍ମାଙ୍କର ପତ୍ନୀ। ଆଚ୍ଛା। ଲରେ ଲକ୍ଷ୍ମୀ ହେଲେ ବିଷ୍ଣୁଙ୍କର ପତ୍ନୀ। ଆଚ୍ଛା। ଏବଂ ପାର୍ବତୀ ହେଲେ, ହଁ, ଯୁଗାରୂଢ଼ ପୁରୁଷ ଶିବଙ୍କର ପତ୍ନୀ। ବେଶ, ବେଶ। ତେଣୁ ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ହଁ, ହଁ, ହଁ। ତାର ସତ୍ତ୍ୱେ ସାବିତ୍ରୀ, ଲକ୍ଷ୍ମୀ, ପାର୍ବତୀ, ବେଶ। ଏହି ଛୋଟ ଛୋଟ ବାବୁମାନଙ୍କର ଏବଂ ସମସ୍ତଙ୍କର ଦର୍ଶକ ମଣ୍ଡଳୀ ମାନଙ୍କୁ ବାବୁ, ବେଶ, ବେଶ। ସଦା ସର୍ବଦା ଭକ୍ତିରେ ରଖିଥାନ୍ତୁ। ବଳବନ୍ତ ଦେବା ହରି ହରି। ଏ ବାବୁ, ଆର୍ ଗୁଟେ ପଦ ଅଛେ। ହଁ, ହଁ, ହଁ। ଆମେ କାର୍ ହେତୁ ଆଜି କଳାକାରକେ ଉତରିଛୁଁ। ବେଶ, ବେଶ। ଶିବାରୂଢ଼ ମହିମାಂ ଘୋରଦଷ୍ଟା ସମ୍ମୁଖେ। ଆଚ୍ଛା। ଚତୁର୍ଭୁଜଂ ଶଙ୍ଖଚକ୍ରଂ ଧରଂ ବାଳଂ ସ୍ୱରୂପିଣୀଂ ଉଦ୍ୟତ୍ତ୍ରିଶୂଳଂ ନିଭିନ୍ନଂ। କଙ୍କାଳିକାୟ ବିଦ୍ମହେ ସଂସ୍ଥାନବାସିନୀ ଧୀମହି ତନ୍ନୋ ଘୋର ପ୍ରଚୋଦୟାତ୍। କାତ୍ୟାୟିନୀ হৈମବତୀ ଈଶ୍ୱରା ମୃଡ଼ାଣୀ ଚଣ୍ଡୀ ଅମ୍ବିକା। ଆଗୋ ସର୍ବତପଣ କାଣୀ ରେ ମାତା। ଘୋଡ଼ାଇ ରଖି। ଭକ୍ତମାନଙ୍କର ଆଶିଷ କର। ବିଦ୍ୟା ବୁଦ୍ଧି ମାତ ଦେବୁ ସକର। ଭଜନ ଶମ୍ଭୁ ଜଗତ ତାରିଣୀ। ପାଦ ମନ ବସିନୀ। ଆର ଫୁଟକୁ ରଖବାରେ ଅଗାଧ ସାଗରେ ବୁଡ଼ିଲା ମୋ ଭେଳା ମା, ଉଦ୍ଧାରି ଧର ମା। ବାବୁ, ଇଟା ହଉଛେ ଆମେ ଜନ୍ମ ଦିବସ ଉପଲକ୍ଷେ, ବେଶ, ବେଶ। ନୃତ୍ୟ କରୁଛୁ। ଆଚ୍ଛା, ଆଚ୍ଛା। ତାହେଲେ ଆମେ ଯେନ୍ କାମରେ ଆଇଥିମା, ସେଥିର ବାବଦରେ କିଛି କିଛି କହବାର୍‌କେ ପଡ଼ବା। ଆଚ୍ଛା, ଆଚ୍ଛା। ହଁ? ଇଟା ଯେହେତୁ ଜନ୍ମ ଦିବସ, ଇଥିର ଉପଲକ୍ଷ୍ୟ ହଉଛେ ବାବୁ। ହଁ। ଓଁ କୃଷ୍ଣ କରୋତି କଲ୍ୟାଣେ ଦୁର୍ଗେ ଦୁର୍ଗତି ନାଶିନୀ। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଚିରଜୀବିତା। ବାବୁ, କୃଷ୍ଣ କରୋତି କଲ୍ୟାଣଂ ଦୁର୍ଗେ ଦୁର୍ଗତି ନାଶିନୀ। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଚିରଜୀବିତା। ଆଚ୍ଛା, ଆଚ୍ଛା। ହେଁ? କୃଷ୍ଣ କରୋତି, ସେ କୃଷ୍ଣ ଭଗବାନ, ହଁ, ସଦା ସର୍ବଦା କଲ୍ୟାଣ କରନ୍ତୁ। ଆଚ୍ଛା, ଆଚ୍ଛା। ମା ଦୁର୍ଗା ଦୁର୍ଗତି ନାଶନ କରନ୍ତୁ। କୃଷ୍ଣ କରୋତି କଲ୍ୟାଣଂ ଦୁର୍ଗେ ଦୁର୍ଗତି ନାଶିନୀ। ଆଚ୍ଛା। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଚିରଜୀବିତା। ଆଚ୍ଛା। ସେଇ ଯେନ୍ ଛୋଟ କୁନି ଭାଇ ଏବଂ କୁନା ଭାଇ ସଦା ସର୍ବଦା ତାହାର ମଙ୍ଗଳ ହେଇଥାନ୍ତୁ। ବଳବନ୍ତ ବାର ହରି ହରି। ଏହିପରି ରାଧାକୃଷ୍ଣ ରସରେ ସଦା ସର୍ବଦା ମନୋନିବେଶ କରିଥାନ୍ତୁ। ବଳବନ୍ତ ବାର ହରି ହରି। ହେଲେ ମାମୁଁ ଗୋ, ହେନ୍ତା ହେଲେ ଯିମୁନ ଗୋ ପିଲା ଘରକେ? ଆର୍ ନାଇଁ ଛାଡ଼ନ ଗୋ ମାମୁଁ, ଇ ଅନ୍ଧାର ରାତିକେ ଦେଖିକି ସତେ ବଡ଼ ଡର ଲାଗୁଛେ, ଜାନିଛ କି ନାଇଁ? ସତେ ଗୋ ମାମୁଁ, ଆର୍ ହେନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିଲୁ ହାଟ କରି। ମାମୁଁ ଗୋ, ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ନା ଲୋ ନନି, ହେଥିରେ ମାମୁଁ ଗୋ ତମକୁ କହୁଛେ, ନାହେଲେ ନାଇଁ କହୁଛି ଜାନିଛ। ଆର୍ ହେନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିଲୁ ହାଟ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ? ଗୋ, ତାକେ ଦେଇଦେଲେ ଗୋ ପିଲା। ଏ ମତେ ଲାଗୁଛେ ଗୋ ଡର ଡର। ଏ ମୋର ମୂର୍ଖା ବପୁ ନି ଛାଡ଼ ଆମର ଘର। ଏ ମୋର ମୂର୍ଖା ବପୁ ନି ଛାଡ଼ କୁଆଡ଼େ ଦୂର। ହେଲେ ମାମୁଁ ଗୋ, ଯେତେବେଲେ ଗୋ ପିଲା ଆସଲା ବେଲକେ ଗୋ ପିଲା, ସେ ଯମୁନା ନଦୀରେ ଯେତେବେଲେ ବେଲ ବୁଡ଼ି ଗଲା ଗୋ ପିଲା, ହେଲେ ଫେର୍ କେନ୍ତା ହେଲା ଜାନିଛ? ଏ ମା, ବେଲ ବୁଡ଼ି ଗଲା, ସେନୁ କେନ୍ତା ହେଲା? କେନ୍ତା ହେଲା ମୁଇଁ କହି ଦଉଛେ ସତେ ଗୋ ପିଲା। ଆର୍ କେନେ ଥିଲେ ମଥୁରାର ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାଲି ଯେ ଛାଡ଼ି କରି ପଲେଇ ଗଲେ। ଆର୍ ରଡ଼ି କିଲେ କରି କାନ୍ଦି ପକାଲି ଯେ ଛାଡ଼ି କରି ପଲେଇ ଗଲେ। ମାମୁଁ ଗୋ, ଯେତେବେଲେ ଗୋ ପିଲା, ସେ ମଥୁରାର ପିଲାମାନେ ଆସିକରି ଯେତେବେଲେ ଆମ ନନୀକେ ଘିଚି ନେଇ ଗଲେ। କେନ୍ ପିଲା ଘିଚି ନେଲେ ମାନେ ଜାନିଛ? କେନ୍ତା? ହେଲେ ମାମୁଁ ଗୋ, ଯେତେବେଲେ ଗୋ ପିଲା ରଡ଼ି କିଲେ କରି ଯେତେବେଲେ ମୁଇଁ କାନ୍ଦି ପକାନି, ମାମୁଁ ଗୋ, ଯେତେବେଲେ ଛାଡ଼ିଦେଲେ ସେ ପିଲାମାନେ, ହଁ। ଆମ ନନୀର ଗାଲେ କେତେ ଚିହ୍ନା ବନା। ହେଟା ଆର୍ କାହାର ଚିହ୍ନା ରେ ମା, ଖାଲି ଫୁପଲା ଚିହ୍ନା ମାନେ ପଡ଼ିଥିବା। ହେଲେ ମାମୁଁ ଗୋ। ଏ ମା, ଫୁପଲା ଚିହ୍ନା ଯେନ୍ ପଡ଼ଲା, ତମେ କେନ୍ତା କଲ? କେନ୍ତା କଲୁ? ହଁ। କାଁ କରମୁ ଗୋ ପିଲା, ଚିହ୍ନା ବୁଣା ମିଟବା କାଁ ବୋଲି କରି, ହଁ। ତିନିଟା ପେଣ୍ଡ୍ରମ୍ ପ୍ଲସ୍ ମଖାନୁ। ତମେ ପେଣ୍ଡ୍ରମ୍ ପ୍ଲସ୍ କାଁ ହେଲା ମଖଉଛ? କାଣା ସେ ମଖାମୁ? ତମେ ସେଟା ଟିକେ ମଖାଇ ଦେଇଥିତ। କେନ୍ଟା? ସେଟା ନି କାଁ? ସେ ଯେନ୍ ସଲଫନ କ୍ରିମ୍ ଲଗାଇ ଦେଇଥିତ। ହେନ୍ତା ନାଇଁ ସିଏ, ମାମୁଁ ଗୋ, ଆମର୍ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମର୍ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଗୀତ ରଚିତେ ବିପିନ ଯାଦବ, ଗୀତ ରଚିତେ ବିପିନ ଯାଦବ। ଏ ମୋର୍ ମୂର୍ଖା ବବୋ ନି ଛାଡ଼ କରି ଦୂର। ଏ ମୋର୍ ମୂର୍ଖା ବବୋ ନି ଛାଡ଼ କରି ଦୂର। ଏ ମୋର୍ ମୂର୍ଖା ବବୋ ନି ଛାଡ଼ ମୋର୍ ଘର। ହେଲେ ମାମୁଁ ଗୋ, ଜାଲା ହେଲାନ ଗୋ ପିଲା, ଘରକେ ଯାଉଛନ, ଆମର୍ ନିନିର୍ ଦାଦା ଆସୁଥିବେ ନ। ସେମାନକେ ଘରକେ ଗଲେ କେତେ କାମ କବାର୍ ଅଛେ ଜାନିଛ କି? ନା ଲୋ ନନି, ହେନ୍ତା ହେଲେ ଘରକେ ଯିମା ନା, ଚାଲ। କେତେବେଲେ ଟାକି କରି ଥିବା, କେତେବେଲେ ଆବେ ରେ ମତେ। ଓଏ ଗୋ ପିଲା, ରନ୍ଧା ବଢା ଫେର କଲେ ଯାଇକରି ଜାନିଛ କି ନାଇଁ? ହଁ, ବିଚରା ଭୁକେ ସୁସେ ଥିବା, ମତେ କେତେବେଲେ ଆଲେ ଦେବେ ବୋଲିକରି ଅପେକ୍ଷା କରି ଦେଖୁଥିବା। ଖାଇବାକେ ନାଇଁ ଦେଲେ କେତେ ନାମ ଦାଗ ଦେବେ ଜାନିଛ କି ନାଇଁ? କଥା କହେସୁ ଗା ରେ ମା, ତତେ ଶୋଇ ନାଇଁ ଦିଏ ସକାଲ ପୁଆ ତ। ହେତି ଲାଗି ମାମୁଁ ଘରକେ ଗଲେ, ହଁ। କେନ୍ତା କରମୁ ଜାନିଛ? କେନ୍ତା? କହିଦେମି? ହଁ। ହୋ, ଟୁପୁର ଟାପୁର, ଏ ନନି ଟୁପୁର ଟାପୁର। ଆର୍ ଟୁପୁର ଟାପୁର ମେଘ ବରସିଲା, କରଡି ମାଇଲା ଗଜା ଲୋ, ପାଉଁଶ ମାଇଲା ଗଜା। ଆରେ ନନି ଲୋ, ଆର୍ ଯାଉଁ ଯିମା ନ ମୋର୍ ଗେହ୍ଲେଇ ରାନୀ, ଆସୁଥିବେ ତୁମର ଦାଦା ମୋର୍ ବନି ଲୋ ନନି। ଆର୍ ଯୋଗାଡ଼ କରେ ମା ରନ୍ଧା ଖଣ୍ଡା। ମୋର୍ ବନି ଲୋ ମୋର୍ ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ମା ଗୋ, ତମେ ରାନ୍ଧଲେ ରାନ୍ଧ ଭାଇ, ମୁଇଁ ରାନ୍ଧି ନି ପାରେନ। ଇ କହତ ଗରମରେ କାଣା ରାନ୍ଧିମି ଲୋ ମା ଗୋ, ଝାଳ ଫିଟି ଯାଉଥିବ, ମୁଇଁ ଏସିରେ ଶୁଇଥିମି ନା ଗୋ। ଝାଳ ଫିଟି ଯାଉଛେ, ଧୁକା ମରି କର୍ମା, ଇହାଦେ ଜାନିଛ କି ନାଇଁ? ପିପଲ ବାହାଲିର ପିପଲ ଗଛ। ମାମୁ ଗୋ। ମା, ରାତି ବିତି। ପିପଲ ବାହାଲିର ପିପଲ ଗଛର ଧୁକା ଆସଲା ବେଲେ ଇଟା କାଣା? ହେଥିଲାଗି କହୁଛେ, ଓ, ଟୁପୁର ଟାପୁର, ଏ ନଦୀ ଟୁପୁର ଟାପୁର। ଆରେ ଟୁପୁର ଟାପୁର ମେଘ ବରସିଲା, କରଟି ମାଇଲା ଗଜା ଲୋ, ବାଉଁଶ ମାଇଲା ଗଜା। ଆରେ ଯାଉଛେ ମାନ ମୋର ଗେହ୍ଲି ରାନୀ, ଆସୁଥିବେ ତୁମର ଦାଦା, ମୋର ବନି ଲୋ ନାନୀ। ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ମୋର ବନି ଲୋ ମୋର ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ଯୋଗାଡ଼ କର୍ମା ରନ୍ଧା ଖଞ୍ଜା। ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ମୋର ବନି ଲୋ ମୋର ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ହେଲେ ନାନୀ, ହେଲେ ଘରକେ ଗଲେ କେନ୍ତା ମଜା କର୍ମା ଜାନିଛ? କେନ୍ତା ମଜା ରେ? ନା ଗୋ ମାମୁ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ମୁଇଁ କହି ଦଉଛେ, ଗାଁ ଯେନେ ଶୁନବାର ପଡୁଛେ ଗୋ ପିଲା ଗୋ। ଟାଇମ ହେଲାନ, ହେଥିର୍ ଲାଗି। ଟାଇମ ହେଲାନ, କେନ୍ତା ବତର କର୍ମୁ ଜାନିଛ? ଆର୍ ଭେଡ଼ି କରଡ଼ିନ ମାଖନ ଫାଲେ, ନଖପତି ଦିଆ ଝୁଲନ, ବନି ନଖପତି ଦିଆ ଝୁଲନ, ନାନୀ ଲୋ। ଆର୍ ମୁନଗା ଶାଗେ ବରି ପକେଇ କରି ଖଟି ଦେମାନ ଚାଲ। ଆର୍ ଭେଡ଼ି କରଡ଼ିନ ମାଖନ ଫାଲେ, ନଖପତି ଦିଆ ଝୁଲନ, ବନି ନଖପତି ଦିଆ ଝୁଲନ, ନାନୀ ଲୋ। ଆର୍ ମୁନଗା ଶାଗେ ଦହି ପକେଇ କରି ଖଟି ଦେମାନ ଚାଲ। ହେଲେ ନନି ଲୋ, ହେଲେ ଆର୍ ଗୁଟେ ମଜା କର୍ମା। କାଁ ମଜା ଲୋ? କାଁ ମଜା ଜାନିଛ? କହି ଦଉଛେଁ। ଆର୍ ଉଷୁମ ପଖାଲେ ଦହି ମିଶାଲେ ଲାଗ୍ସି କେଡ଼େ ମଜା, ମୋର୍ ବନି ଲୋ ନନି। ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ମୋର୍ ବନି ଲୋ ମୋର୍ ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ଯୋଗାଡ଼ କର୍ମା ରନ୍ଧା ଖଞ୍ଜା, ମୋର୍ ବନି ଲୋ ମୋର୍ ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ହେଲେ ମାମୁଁ ଗୋ, ହେଲେ ଆର୍ ଗୁଟେ କଥା ହେଇଛେ ଗୋ ପିଲା। କାଣା ଜାନିଛ? ବହୁତ ଦିନର ଗୁଟେ ତାମାନେ ମନସ୍କାମନା ବଲେ ଚଲବା ଗୋ ପିଲା। କାଣା ହେଇଛେ ଜାନିଛ? ଯେ କି ମା ଭବାନୀ ହାରେ ଦିଲ ମିକ୍ସର ଡଁକେ ଆସଲା ପରେ ଗୁଟେ ଗୀତଟେ ତାମାନେ ରେକର୍ଡିଂ ସରି ଯାଇଛେ। ଆଚ୍ଛା। ଯେନ୍ଟା କି MLB star YouTube channel ରେ ଆସବା, ତାମାନେ ମୋର ଗୁଟେ ଡଁର ତାମାନେ ସମ୍ବଲପୁରୀ ଗୀତ ଆସବା। କିଛି ଦିନ ଭିତରେ ଆସବା, ହେଲେ ସେଥିର୍ ଝଲକ ପରେ ତାମାନେ ଦର୍ଶକ ବନ୍ଧୁ ମାନଙ୍କୁ ଦେଇଦେବା। ଝଲକ। ମାମୁଁ ଗୋ, ସେଟା ଗୋ ପିଲା, ରାଗ ବି ଅଲରେଡି ସରି ସାରିଲାଣି। ଜାନିଛ କି ନାଇଁ? ହେଲେ ସେଟା କାଣା ଜାନିଛ? ହେଲେ ମୁଇଁ କହି ଦଉଛେ ମାମୁଁ ଗୋ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା, ଗଲା ଗଲା ବେଲକେ ମୁଇଁ କହି ଦଉଛେ। ଆର୍ ଝିଁ ଝିଁ ରାତି ମାମୁଁ ଗୋ, ଆରେ ହେଲାନ ଉଛୁର। ଆର୍ ଯେତେବେଲେ ଯିମୁ ଗୋ, ହେଲେ ଲାଗୁଅଛେ ଡର। ଆର୍ ହଏ ଗୋ ମାମୁଁ, ଢୁଲିଆ ମାମୁଁ ମୋର। ଏକେଲା କେନ୍ତା ଗୋ ଯିମୁ, ଏକେଲା କେନ୍ତା ଗୋ ଯିମୁ, ହେଲେ ନେଇ ଛାଡ଼ ଗୋ ମାମୁଁ ଗୋ ମୋର। ଏକେଲା କେନ୍ତା ଗୋ ଯିମୁ, ହେଲେ ନେଇ ଛାଡ଼ ଗୋ ମାମୁଁ ଗୋ ମୋର। ହେଲେ ମାମୁଁ ଗୋ, କିଛି ଦିନ ଭିତରେ ତାମାନେ ଏଇ ସଙ୍ଗଟା ତାମାନେ ଆସି ପାରବା, ଯେନ୍ଟା କି MLB star YouTube ଚ୍ୟାନେଲରେ ତାମାନେ ଏଇ ସଙ୍ଗଟା ଆସବା, ଆପଣମାନେ ଶୁନି ପାରବେ। ହେଲେ ମାମୁଁ ଗୋ, ହେତେଲେ ମୁଇଁ କହି ଦଉଛେ, ଆର୍ ଝିଁ ଝିଁ ରାତି ମାମୁଁ ଗୋ, ହେଲାନ ଉଛୁର। ଆର୍ କେତେବେଲେ ଯିମୁ ଗୋ, ଲାଗୁଅଛେ ଡର। ଝିଁ ଝିଁ ନିଶା ରାତି ଗୋ, ଲାଗୁଅଛେ ଡର। ଆର୍ କେତେବେଲେ ଯିମୁ ଗୋ, ହେଲାନ ଉଛୁର। ଆର୍ ହଏ ଗୋ ମାମୁଁ, ଢୁଲିଆ ମାମୁଁ, ହଏ ଗୋ ମାମୁଁ, ଢୁଲିଆ ମାମୁଁ ମୋର। ନା ଗୋ, ମରିଗଲେ ମାମୁଁ ଗୋ। ଯେ ମାନେ କାଁ ଗୋ ପିଲା, ଏକେଲା କେନ୍ତା ଗୋ ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଏକେଲା କେନ୍ତା ଗୋ ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଏକେଲା କେନ୍ତା ଗୋ ଯିମୁ, ନେଇ ଛାଡ଼ ଗୋ।